ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଅତି ସୁଆଦିଆ ଆଉ ବହୁତ ହି ସହଜ ରେସିପି, ଚନା ଆଳୁ ମାଖନ ତରକାରୀର ରେସିପି। ଆପଣମାନେ ନା ଥରେ ଏଇ ରେସିପିକେ ଏଇ ପ୍ରୋସେସରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ତ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଏଇ ଅତି ସୁଆଦିଆ ଆଉ ସହଜ ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମର ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍ ଡେରି ନାଇଁ କରିକି ଆଜିର ଏଇ ଅତି ସୁଆଦିଆ ସହଜ ରେସିପି ଆଳୁ ମାଖନ ଚନା ତରକାରୀର ରେସିପି ଆରମ୍ଭ କର୍ମା। ତ ଏଇ ସାଇଡ଼ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଚନା ନେଇଯାଇଥିଲି 1 କପ୍ ପାଖାପାଖି। ଚନାକେ ମୁଇଁ 7ରୁ 8 ଘଣ୍ଟା ପାଖାପାଖି ପାଏନ୍ ଦେଇକି ଭିଜେଇକି ରଖିଦେଇଥିଲି। ତ ଇନେ ଆପଣମାନକେ ପାଖରୁ ମୁଇଁ ଦେଖେଇ ଦଉଛେଁ। ଆଉ ଚନାଟା ବହୁତ ଭଲସେ ଫୁଲି ଯାଇଛି, ଦେଖିପାରୁଥିବେ ଆପଣମାନେ। ତ ଚନାର ତାର୍ ପାଏନ୍କେ ମୁଇଁ ସବୁ ବାହାର କରି ଦେଇଥିଲି ଆଉ ଏଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ଏବେ ନା ପୁରାପୁରି ରେଡି ହେଇଯାଇଛେ, ଚନା ବି ପୁରା ଭଲସେ ବତୁରି ଯାଇଛି। ତ ଏବେ ନା ମୁଇଁ ଇ ଚନାକେ ଟିକେ ସାଇଡ୍ କରିକି ରଖି ଦଉଛେଁ। ଆଉ ଇ ସାଇଡ଼ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପ୍ରେସର କୁକରରେ ମୁଇଁ ସବୁ ଚନାକେ ଦେଇ ଦେଇଛେଁ। ପ୍ରେସର କୁକ୍ କରବାର ଆଗରୁ ଇନେ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ତ ଇନେ ଦେଖିପାରୁଥିବେ, 1 ଗ୍ଲାସ୍ ପାଖାପାଖି ମୁଇଁ ପାଏନ୍ ଦେଇଦେଲି। ପାଏନ୍ ଦେଇ ସାରିଲା ପରେ ଟିକେ ନୁନ୍ ଦେଇ ଦଉଛେଁ, ତାର୍ ସାଙ୍ଗେ ସାଙ୍ଗେ ଇନେ ଟିକେ ହଳଦୀ ପାଉଡର ଦେଇ ଦଉଛେଁ। ବାସ୍, ଏବେ ଆମେ ପ୍ରେସର କୁକର କଭର ଦେଇକି ମିଡିୟମ ଫ୍ଲେମ୍ରେ ଆମେ ଦୁଇଟା ହ୍ୱିସିଲ୍ ଆଇବାର ତକ୍ ଆମେ କୁକ୍ କରିଦେମା। କୁକ୍ ହେଇ ସାରିଲା ପରେ ଚନାକେ ଆମେ ସାଇଡ୍ କରିକି ରଖିଦେଇଥିମା, ଆଉ ପରେ ଆମେ ୟୁଜ୍ କର୍ମା। ଆଉ ଏଇ ସାଇଡ଼ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ବଡ଼ ସାଇଜର ପ୍ଲେଟ୍ରେ ନେଇଯାଇଛେଁ, ମାଖନ ନେଇଯାଇଛେଁ ଆଉ ଆଲୁ ନେଇଯାଇଛେଁ। ଆଉ ଇନେ ଆପଣମାନେ ଭିଡ଼ିଓରେ ଦେଖିକି ଜାଣିପାରୁଥିବେ, ମାଖନକେ ମୁଇଁ ଏନ୍ତା ପିସେସ୍ରେ ଟିକେ ବଡ଼ ବଡ଼ ସାଇଜରେ କାଟି ଦେଇଛେଁ, ଚୁପା ସାଙ୍ଗେ କାଟିଛେଁ। ଫାଷ୍ଟ ମୁଇଁ ଭଲସେ ଧୋଇ ଦେଇଥିଲି, ଧୋଇ ସାରିଲା ପରେ ଏନ୍ତା ଟିକେ ବଡ଼ ବଡ଼ ପିସେସ୍ରେ ମୁଇଁ କାଟି ଦେଇଛେଁ। ଆଉ ଆପଣମାନେ ବି ମାଖନକେ ଏନ୍ତା ଚୁପା ସାଙ୍ଗେ କାଟିକି ୟୁଜ୍ କରବେ। ତାର୍ ସାଙ୍ଗେ ସାଙ୍ଗେ ଇ ସାଇଡ଼ରେ ଆଳୁକେ ବି ଭଲସେ ଧୋଇ ଦେଇଥିଲି, ଆଳୁକେ ବି ମୁଇଁ ଚୁପା ସାଙ୍ଗେ ଏନ୍ତା କାଟିକି ନେଇଯାଇଛେଁ। ତ ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍ବା। ଯଦି ଆପଣମାନକେ ପସନ୍ଦ ନାଇଁ, ତାହେଲେ ଆଳୁର ତାର୍ ଚୁପାଟା ଆପଣମାନେ ବାହାର କରିପାରବେ। ମାଖନ ଆଲୁକେ ତ କଟାକଟି କରିକି ମୁଇଁ ରେଡି କରିଦେଇଛେଁ। ତ ଏବେ ମୁଇଁ ପ୍ଲେଟ୍କେ ଟିକେ ସାଇଡ୍ କରିକି ରଖିଦଉଛେଁ। ଆଉ ତରକାରୀ ଲାଗି ଆମେ ଟିକେ ମସଲା ରେଡି କରିଦେମା। ତ ଇନେ ମସଲା ଜାର୍ ଗୁଟେ ନେଇଯାଇଛେଁ। ଇ ସାଇଡ଼ରେ ମସଲା ଜାର୍ରେ ମୁଇଁ ଦେଇ ଦଉଛେଁ ପିଆଜ, ତାର୍ ସାଙ୍ଗେ ସାଙ୍ଗେ ଦେଇ ଦଉଛେଁ ଅଦା ଆଉ ରସୁଣ। ପିଆଜ ଆଉ ଅଦା ରସୁଣକେ ବିନା ପାଏନ୍ ଦେଇକି ଆମେ ଟିକେ ବାଟିକି ନେଇକି ଆସ୍ମା। ତ ଚାଲୁନ୍, ମୁଇଁ ଟିକେ ଗ୍ରାଇଣ୍ଡ କରିକି ନେଇକି ଆସୁଛେଁ। ତ ଏବେ ମୁଇଁ ଇନେ ଦେଖେଇ ଦଉଛେଁ ମସଲା ଜାର୍ର କଭର ଖୋଲିକି ଆପଣମାନକେ। ତ ଏନ୍ତା ଆପଣମାନେ ବି ଅଦା, ରସୁଣ ଆଉ ପିଆଜକେ ଟିକେ ଦରଦରା କରିକି ଆପଣମାନେ ଗ୍ରାଇଣ୍ଡ କରିଦେବେ। ତ ତରକାରୀର ତାର୍ ସ୍ୱାଦଟା ବହୁତ ହି ବଢ଼ିଆ ଲାଗ୍ବା। ତ ଏବେ ମସଲା ତ ବାଟିକି ମୁଇଁ ରେଡି କରିଦେଇଛେଁ, ଏବେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଏବେ ଆମେ ଯିମା ଗ୍ୟାସ୍ ସାଇଡ଼୍କେ। ତ ଏବେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଛେଁ। ଫ୍ଲେମ୍କେ ମୁଇଁ ରଖିଦେଇଛେଁ ମିଡିୟମ ଫ୍ଲେମ୍ରେ। ତ ଏବେ ଆମେ କଢ଼େଇ ଗରମ ହେଇ ସାରିଲା ପରେ ଦେଇଦେମା ଇନେ ଗରମ କଢ଼େଇରେ ତେଲ୍। ତ ତେଲ୍ ଦେଇ ଦଉଛେଁ, ସୋରିଷ ତେଲ୍ ଇନେ ମୁଇଁ 1 ବଡ଼ ଚାମଚ। ତେଲ୍ ଦେଇ ସାରିଲା ପରେ ଆମେ କିଛି ସେକେଣ୍ଡ ତେଲ୍କେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ଏବେ ଆମେ ଗରମ ତେଲ୍ରେ ଦେଇଦେମା ଛୋଟ ଚାମଚରେ ଅଧା ଚାମଚ ପାଖାପାଖି ପଞ୍ଚଫୁଟନ ଦେଇଦେମା। ଆଉ ପଞ୍ଚଫୁଟନ ଯଦି ଆପଣମାନେ ୟୁଜ୍ କରୁଛନ୍, ତାହେଲେ ଟିକେ ଭଲସେ ଫୁଟବାର୍ ଲାଗି କିଛି ସେକେଣ୍ଡ ଛାଡ଼ିଦେବେ। ପଞ୍ଚଫୁଟନ ଟିକେ ଭଲସେ ଫୁଟି ଆସଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଆମେ ଯେନ୍ ଅଦା, ରସୁଣ, ପିଆଜକେ ବାଟିକି ସାଇଡ୍ କରିକି ରଖିଥିଲୁ, ସେଇ ଅଦା, ରସୁଣ, ପିଆଜକେ ମୁଇଁ ଏବେ ଇ ପଏଣ୍ଟରେ ଦେଇ ଦଉଛେଁ। ଅଦା, ରସୁଣ, ପିଆଜର ପେଷ୍ଟ ଦେଇ ସାରିଲା ପରେ ଏବେ ଆମେ ଟିକେ ଭାଜିଦେମା। ଫ୍ଲେମ୍କେ ମୁଇଁ ରଖିଦେଇଛେଁ ଲୋ ଟୁ ମିଡିୟମ ମଝିରେ। 2 ମିନିଟ୍ ପାଖାପାଖି ଭାଜି ହେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, ତରକାରୀରେ ବହୁତ ହି ବଢ଼ିଆ ବାସ୍ନା ଆଏବା, ତାର୍ ଲାଗି ଇନେ ବହୁତ ସାରା ଭୃସଙ୍ଗ ପତ୍ର ଦେଇ ଦଉଛେଁ। ଭୃସଙ୍ଗ ପତ୍ର ଦେଇ ସାରିଲା ପରେ ଟିକେ ଆମେ ଆଉ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ ଆମେ ଭାଜିଦେମା। ତ 1 ମିନିଟ୍ ପାଖାପାଖି ହେଇଯାଇଛେ, ଲୋ ଫ୍ଲେମ୍ରେ ମୁଇଁ ଭାଜି ଦେଇଛେଁ। ଆଉ ଅଦା, ରସୁଣ, ପିଆଜଟା ବି ବହୁତ ଭଲସେ ଭାଜି ହେଇଯାଇଛେ, ବହୁତ ହି ବଢ଼ିଆ ବାସ୍ନା ଆସୁଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ, ଲୋ ଫ୍ଲେମ୍ରେ ହିଁ ରଖିକି ଅଧା ଚାମଚ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେଁ, ତାର୍ ସାଙ୍ଗେ ସାଙ୍ଗେ ଅଧା ଚାମଚ ହଳଦୀ ପାଉଡର ଦେଇ ଦଉଛେଁ। କାଶ୍ମୀରୀ ରେଡ୍ ଚିଲି ପାଉଡର ଆଉ ହଳଦୀ ପାଉଡରକେ ଟିକେ ଆମେ ହାଲକାରେ ମିକ୍ସ କରିଦେମା। ଆଉ ଏନ୍ତା ମିଶେଇ ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଆଳୁ। ତ ଆଲୁ ଟିକେ ସିଝବାର୍ ଲାଗି ଲେଟ୍ ଲାଗ୍ବା, ତ ଆଲୁକେ ଫାଷ୍ଟ ମୁଇଁ ଦେଇ ଦଉଛେଁ। ଆଲୁ ଦେଇ ସାରିଲା ପରେ ଆମେ ମସଲା ସାଙ୍ଗେ ଭଲସେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 2ରୁ 3 ମିନିଟ୍ ପାଖାପାଖି ଆମେ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି କଭର୍ କରିକି ଆମେ ଟିକେ ସିଝବାର୍ ଲାଗି ଛାଡ଼ିଦେମା। ଆଉ ମନେ ରଖିବେ, ମଝି ମଝିରେ ଆପଣମାନେ ଟିକେ ଟିକେ ମିଶେଇ ଦଉଥିବେ। ତ ଏବେ ମୁଇଁ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, କଭର୍ ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଆଲୁ ବି ହାଲକାରେ ଟିକେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ, ମାଖନ୍ ଦେଇ ଦଉଛେଁ। ତ ଏବେ ମୁଇଁ ସବୁ ମାଖନ୍‌କେ ଦେଇ ସାରିଲା ପରେ ଆଉ ଥରେ ମୁଇଁ ସବୁ ଜିନିଷ୍‌କେ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ନା ଏବେ ଆମେ ବିନା କଭର୍ କରିକି 3ରୁ 4 ମିନିଟ୍ ପାଖାପାଖି ଆମେ ଆଲୁ ସାଙ୍ଗେ ମାଖନ୍‌କେ ବି ଭଲସେ ଆମେ ସିଝବାର୍ ଲାଗି ଟିକେ ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ଟିକେ ଟିକେ ଏନ୍ତା ମିକ୍ସ କରି ଦଉଥିବେ। ତ 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଚାଲୁନ୍, ଆଉ ଥରେ ଆମେ ଭଲସେ ମିଶେଇ ଦେମା। ଆଉ ଇନେ ମାଖନ୍ ବି ଟିକେ ଟିକେ ସିଝି ଯାଇଛେ। ଏବେ ଆମେ କାଣା କର୍ମା, ଏନ୍ତା ସବୁ ଜିନିଷ୍‌କେ ଭଲସେ ମିଶେଇ ଦେଇ ସାରିଲା ପରେ ଆମେ ଯେନ୍ ସିଝେଇକି ମଟର ଚନାକେ ରଖିଥିଲୁ ସାଇଡ଼୍ କରିକି, ସେ ମଟର ଚନାକେ ଏବେ ଆମେ ଇ ପଏଣ୍ଟରେ ଦେଇଦେମା। ସବୁ ମଟର ଚନାକେ ଦେଇ ସାରିଲା ପରେ ଇନେ ଦୁଇଟା ମିଡ଼ିୟମ୍ ସାଇଜ୍‌ର ଟମାଟୋକେ ବି ମୁଇଁ କାଟିକି ଦେଇ ଦଉଛେଁ। କଟା ଟମାଟୋ ଦେଇ ସାରିଲା ପରେ ଦୁଇଟା କଞ୍ଚା ଲଙ୍କା ବି ଦେଇ ଦଉଛେଁ। ତା ସାଙ୍ଗେ ସାଙ୍ଗେ ଆମେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା। ସ୍ୱାଦ ଅନୁସାରେ ନୁନ୍ ଦେଇ ସାରିଲା ପରେ ଏବେ ଆମେ ବାକି ଗୁଣ୍ଡ ମସଲା ସବୁ ଦେଇଦେମା। ତ ଗୁଣ୍ଡ ମସଲାରେ ଫାର୍ଷ୍ଟ ଇନେ ମୁଇଁ ଜିରା ପାଉଡର ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ ସାଙ୍ଗେ ଧନିଆ ପାଉଡର ଆଉ ଛୋଟ ଚାମଚରେ 1 ଚାମଚ ପାଖାପାଖି ଦେଇ ଦଉଛେଁ ଇନେ ତରକାରୀ ମସଲା ଦେଇ ଦଉଛେଁ, ଆଉ ଅଧା ଚାମଚରୁ ଟିକେ କମ୍ ଦେଇ ଦଉଛେଁ, ଗରମ ମସଲା ଟିକେ ଦେଇ ଦଉଛେଁ। ବାସ୍, ଏତିକି ମସଲା ଦେଇ ସାରିଲା ପରେ ନା ଏବେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ସବୁ ଜିନିଷ୍‌କେ ପରିବା ସାଙ୍ଗେ ମସଲା ସାଙ୍ଗେ ବହୁତ ଭଲ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଏବେ ଆମେ କଭର୍ କରିକି 7ରୁ 8 ମିନିଟ୍ ପାଖାପାଖି ଆମେ ମିଡ଼ିୟମ୍ ଫ୍ଲେମ୍‌ରେ ଆମେ ସିଝବାର୍ ଲାଗି କଭର୍ କରିକି ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ଟିକେ ଟିକେ ମିଶେଇ ଦଉଥିବେ। 7ରୁ 8 ମିନିଟ୍ ପାଖାପାଖି ହେଇଯାଇଛେ, କଭର୍ ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ଭଲସେ ଟିକେ କୁକ୍ ହେଇଯାଇଛେ। ଏବେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ନା ଏବେ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ ଅଧା ଗ୍ଲାସ୍ ପାଖାପାଖି। ଆଉ ପାଏନ୍ ଦେଇ ସାରିଲା ପରେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଏବେ ଆମେ କଭର୍ କରିକି ଆଉ 5ରୁ 6 ମିନିଟ୍ ପାଖାପାଖି ଆମେ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ତ ଆପଣମାନେ ଏଇ ପଏଣ୍ଟରେ ଟିକେ ଟେଷ୍ଟ କରିଦେବେ, ଯଦି ନୁନ୍ ଆପଣମାନଙ୍କୁ ଟିକେ କମ୍ ଲାଗୁଛେ ତାହେଲେ ଆଡ଼୍ କରିପାରବେ। ତ 5ରୁ 6 ମିନିଟ୍ ପରେ କଭର୍ ଖୋଲିକିନା ଆପଣମାନକେ ଦେଖେଇ ଦଉଛେଁ। ଆଉ ଆଳୁ ଚନା ମାଖନ ତରକାରୀ ପୁରାପୁରି ରେଡ଼ି ହେଇଯାଇଛି। ବହୁତ ହି ସ୍ୱାଦିଷ୍ଟ ରେଡ଼ି ହେଇଛେ, ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି ସହଜ ରେସିପି। ଆପଣମାନେ ଥରେ ଇ ପ୍ରୋସେସରେ ବନେଇକି ଗରମା ଗରମ ଆପଣମାନେ ଏନ୍ଜୟ କରିପାରବେ। ତ ଇନେ ଦେଖିପାରୁଥିବେ, ପୁରାପୁରି ରେଡ଼ି ହେଇଯାଇଛେ ତରକାରୀ। ତ ଏବେ ମୁଇଁ ଇନେ ଦେଇ ଦଉଛେଁ, କଟା ଧନିଆ ପତ୍ର ଟିକେ ଦେଇ ଦଉଛେଁ। କଟା ଧନିଆ ପତ୍ର ଦେଇ ସାରିଲା ପରେ ଲୋ ଫ୍ଲେମ୍‌ରେ ମୁଇଁ 2 ମିନିଟ୍ ପାଖାପାଖି କଭର୍ କରିକି ଛାଡ଼ି ଦଉଛେଁ। କଟା ଧନିଆ ପତ୍ର ଦେଇ ସାରିଲା ପରେ 2 ମିନିଟ୍ ମୁଇଁ କଭର୍ କରିକି ଛାଡ଼ି ଦେଇଥିଲି। ଏବେ ମୁଇଁ କଭର୍ ଖୋଲିକି ଇନେ ଆପଣମାନକେ ଦେଖେଇ ଦଉଛେଁ। ଆଉ ଫ୍ଲେମ୍‌ଟା ପୁରାପୁରି ମୁଇଁ ଅଫ୍ କରିଦେଇଛେଁ। ଆଉ ପୁରାପୁରି ରେଡ଼ି ହେଇଯାଇଛେ। ବହୁତ ହି ସହଜ ରେସିପି, ବହୁତ ହି ସ୍ୱାଦିଷ୍ଟ। ଆଉ ଗରମା ଗରମ ଆଳୁ ମାଖନ ଚନା ତରକାରୀ ଏବେ ପୁରାପୁରି ରେଡ଼ି ହେଇଯାଇଛି। ଆପଣମାନେ ଦେଖିକି ଜାଣିପାରୁଥିବେ। ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରୁନ୍। ଆଶା କରବି ଆପଣମାନଙ୍କୁ ନିହାତି ଭାବରେ ଇ ତରକାରୀର ରେସିପି ପସନ୍ଦ ହେବା। ଆଉ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ଏବେ ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଗୋଟେ ନୂଆ ଭିଡ଼ିଓ, ନୂଆ ରେସିପିରେ ଭେଟ ପଡ଼ମି। Thanks for watching. Bye bye, take care.